ନମସ୍କାର, ଜୟ ମା ସମଲେଇ। ମୁଇଁ ଆପଣମାନକୁ ସ୍ୱାଗତ ଜଣାଉଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ମା'ର ପାକଶାଲକେ। ଆଜି ମୁଇଁ ବନେଇଛେଁ ଦେଖୁନ୍ ଚାଉଲ୍ ବଡ଼ି। କେତେ ସୁନ୍ଦର ହେଇଛେ ଚାଉଲ୍ ବଡ଼ି। ମୁଇଁ ଦୁଇଥର ଚାଉଲ୍ ବଡ଼ି ପକେଇକିରି ତାକେ ଛାନିକି ଦେଖେଇଛେଁ। ଏକଦମ୍ କ୍ରିସ୍ପି ଆଉ ପୁରା ସ୍ୱାଦିଷ୍ଟ ଚାଉଲ୍ ବଡ଼ି ବନାବା ଲାଗି ହେଲେ ଆପଣମାନେ ମୋର୍ ଭିଡ଼ିଓକେ ମୂଳରୁ ଶେଷ ଯାକେ ଦେଖବେ ତ ଜାନିପାରବେ, ପରଫେକ୍ଟ ଚାଉଲ୍ ବଡ଼ି ବନେଇ ପାରବେ। ଦେଖୁନ୍ କେନ୍ତା କରି ମୁଇଁ ଚାଉଲ୍ ଘାଣ୍ଟୁଛେଁ, କେନ୍ତି କରି ମୁଇଁ ବନଉଛେଁ। ମୁଇଁ 1 କପ୍ରେ କପେ ଅରୁଆ ଚାଉଲ୍ ନେଇଛେଁ, ଆଉ ତିନ୍ ଭାଗର୍ ଭାଗେ ମୁଇଁ ଶାଗୁଦାନା ନେଇଛେଁ। ଛୋଟ୍ ଛୋଟ୍ ଶାଗୁଦାନା ଅଛେ, ବଡ଼୍ ଶାଗୁଦାନା ନେବେ ବେଲେ ବି ହେବା, କିନ୍ତୁ ତାକେ ଟିକେ ଗ୍ରାଇଣ୍ଡ କରବାର୍ ଲାଗି ପଡ଼ବା। ଆଉ ଛୋଟ୍ ଶାଗୁଦାନା ନେଲେ ଗ୍ରାଇଣ୍ଡ ନାଇଁ କରିକି ତାକେ ଦେଇପାରବେ। ତାପରେ ତାକେ ଧୁଇକରି 3ରୁ 4 ଘଣ୍ଟା ପାନି ଦେଇକରି ବତୁରେଇ ଦେମା। 3ରୁ 4 ଘଣ୍ଟା ବତୁରିଲା ପରେ ଚାଉଲ୍କେ ମୁଇଁ ପାନି ଟିକେ ଦେଇକରି ଗ୍ରାଇଣ୍ଡ କରିଦେଇଛେଁ। ତାପରେ ସେଥିରେ ଯେନ୍ ମସଲା ପକାମା, ଜିରା 2 ଚାମଚ, ରାଶି 2 ଚାମଚ, ଆଉ ଶୁଖା ମିର୍ଚା ଗୁଣ୍ଡ ଫ୍ଲେକ୍ସ ତାର୍ ମାନେ 2 ଚାମଚ ଦେଇ ଦେଇଛେଁ। ଆଉ ଗୁଟେ ଡେକ୍ଚିରେ ମୁଇଁ 5 କପ୍ ପାଏନ୍ ବସେଇଛେଁ। ଯେନ୍ କପ୍ ଥି ମୁଇଁ ଚାଉଲ୍ ନେଇଥିଲି, ସେ କପ୍ ଥି 5 କପ୍ ପାଏନ୍। ତାପରେ ସବୁ ମସଲାକେ ସେଥିରେ ଦେଇଦେଲି ଆଉ ତାକେ ଫୁଟବାର୍ ଲାଗି ଛାଡ଼ିଦେମା। ତାପରେ ସେଥିରେ ଶାଗୁଦାନା ବି ଯେନ୍ ବତୁରେଇକି ରଖିଥିଲି ମୁଇଁ, ସେଟା ଦେଉଛେଁ। ଆଉ ସେଟା ଗୁଟା ଗୁଟାରେ ଦଉଛେଁ ମୁଇଁ, ସାନ୍ ଶାଗୁ ଆଏ ବୋଲିକିରି। ବଡ଼୍ ଶାଗୁ ହେଲେ ଟିକେ ଗ୍ରାଇଣ୍ଡ କରିଦେବେ ଦରଦରା କରି। ନା ଯଦି ଗୁଟା ଦେବାର୍ ଲାଗି ଚାହେଁବେ ବେଲେ ଦେବେ, କିନ୍ତୁ ଗୁଟାଟା ଜଲ୍ଦି ନାଇଁ ଶୁଖେ ସେଟା, ସେଥିର୍ଲାଗି ବୋଲିକି ଟିକେ ଗ୍ରାଇଣ୍ଡ କରିଦେବେ। ତାପରେ ତାକେ ଆମେ ଫୁଟବାର୍ ଲାଗି ଛାଡ଼ମା। ଆଉ ସ୍ୱାଦ ଅନୁସାରେ ନୁନ୍ ଦେମା। ନୁନ୍ଟା ଆପଣମାନେ ଯେନ୍ତା ଚାଉଲ୍ ଥି ବି ଲାଗ୍ବା, ସେ ହିସାବେ ଦେବେ, ପୁରା ବଡ଼ି ଥି ଯେନ୍ତା ଲାଗ୍ବା। ଦେଖୁନ୍, ମୁଇଁ ସ୍ୱାଦ ଅନୁସାରେ ନୁନ୍ ଦେଇଦେଲି। ତାପରେ ତାକେ ଆମେ ଫୁଟବାର୍ ଲାଗି ଛାଡ଼ମା। ଶାଗୁଟା ଯେନ୍ତା ପୁରା ସେ ଟ୍ରାନ୍ସପେରେଣ୍ଟ ହେଇଯିବା, ପାନି ପାନି ଲେଖେ ହେଇଯିବା, ହେତ୍କି ବେଲ୍ ତକ୍ ଆମେ ତାକେ ଫୁଟାମା ଶାଗୁକେ। ଦେଖୁନ୍, ପାଏନ୍ ପାଏନ୍ ହେଇଗଲାନ ଶାଗୁ। ଏଥର ଆମେ ଯେନ୍ ଗ୍ରାଇଣ୍ଡ କରିକି ରଖିଥିଲା ଚାଉଲ୍, ତାକେ ଦେମା ଆଉ ଭଲ୍ ଭାବେ ତାକେ ମିଶାମା। ଚାଉଲ୍ ଦଉଥିମା ଆଉ ତାକେ ଘାଣ୍ଟୁଥିମା। ଘାଣ୍ଟୁଥିଲେ ଯାଇକି, ନାହେଲେ ତଲ୍ ଆଡ଼େ ଢିଣା ହେଇଯିବା। ତ ତାକେ ଘାଣ୍ଟୁଥିବେ। ତାପରେ ଗ୍ରାଇଣ୍ଡର ଜାର୍କେ ଟିକେ ଧୁଇକିରି 2 ଚାମଚ ବାଗିର୍ ପାଏନ୍ ସେଥିରେ ଦେଇକି ଧୁଇ ଆନଲି ଆଉ ଦେଇଦେଲି। ଆଉ ତାକେ ଆମେ ଭଲ୍ ଭାବେ ଘାଣ୍ଟମା, ଯେନ୍ତା ଟିକେ ବହଲିଆ ହେବାର୍ ତକ୍। ବହୁତ ଶୁଖା ନାଇଁ କରୁଁ, କିନ୍ତୁ ବହଲିଆ ହେବାର୍ ତକ୍ ଆମେ ଘାଣ୍ଟମା ଏଟାକେ। ଏଥିରେ ଆଉ କିଛି ମସଲା ନାଇଁ ଦେବେ। ଆଉ ନିଜର ଇଚ୍ଛା, ମସଲା ଯଦି ଅଧିକା କିଛି ଅଲଗା ଦେଇପାରବେ ବୋଲେ ଭଲ୍ ହେ, କିନ୍ତୁ ଏତ୍କି ମସଲା ଦେଲେ ଏଟା ଭଲ୍ ଲାଗ୍ସି। ଆଉ ବିନା ସୁଡ଼ାରେ ତିଆରି ହେସି। ଖାଇବାର୍ ସୁଡ଼ା କି ପାପଡ଼ ଖାର୍ କିଛି ଦେବାର୍ ଲାଗି ନାଇଁ ପଡ଼େ। ତାପରେ ଏଟାକେ ଆମେ ଏନ୍ତା କରି ଫୁଟବାର୍ ଲାଗି ଛାଡ଼ିଦେମା। 1 ସେକେଣ୍ଡ ଘାଣ୍ଟୁଥିମା, ଫେର୍ 2 ସେକେଣ୍ଡ ଛାଡ଼ି ଦଉଥିମା। ଏନ୍ତା କରିକି ତାକେ ଆମେ ତିଆରି କର୍ମା। ବହୁତ ବହଲିଆ ନାଇଁ କରୁ କି ବେଶୀ ପାନିଆ ବି ନାଇଁ କରୁ। ବେଶୀ ଟିକେ ପାନିଆ ପାନିଆ ଥିବା, ବାହାର୍ ଉତରେଇ ଦେମା ଆଉ ଥଣ୍ଡା କର୍ମା ବେଲେ ସେଟା ବହଲିଆ ହେଇଯିବା। ଦେଖୁନ୍ କେତେ ବହଲିଆ ହେଇଗଲାନ ଥଣ୍ଡା ହେଇଗଲା ପରେ। ହେଥିଲାଗି ବେଶୀ ବହଲିଆ ନାଇଁ କରବେ, ନାହେଲେ ବଡ଼ି ଭଲ୍ ଭାବେ ତିଆରି ନାଇଁ ହୁଏ। ଗୁଟେ ପ୍ଲାଷ୍ଟିକ୍ ସସ୍ ଡବାଟେ ନେଇଛେଁ, ସେଥିରେ ଭରିକିରି ବନଉଛେଁ। ଆଉ ଗୁଟେ ପଲିଥିନ୍ ନେଇଛେଁ ମୁଇଁ, କିଛି ବି ଗୁରସ୍‌ର ଜରି ହଉ କି ତେଲ୍ ଜରି ହଉ, ଯଦି ଅଛେ ବେଲେ ସେଥିରେ ଆପଣମାନେ ଆରାମରେ ବନେଇ ପାରବେ। ହେଥିରେ ବେଶୀ ବଢ଼ିଆ ହଉଛେ। ଦେଖୁନ୍, ଜରିରେ ମୁଇଁ ଭରିଦେଲି ଆଉ ତାର୍ ସାଇଡ଼୍‌ରେ ଗୁଟେ କଣାଟେ କରିଦେଲି ଆଉ ସେଥିରେ ବନଉଛେଁ। ଇଟା ବହୁତ ବଢ଼ିଆ ହେସି ଆଉ ବହୁତ ଜଲ୍ଦି ତିଆରି ହେସି। ବାକି ଆପଣମାନେ ଛାଞ୍ଚ ଥି ବି ତିଆରି କରବେ ଯେ ଏତ୍କି ଭଲ୍ ନାଇଁ ହୁଏ। ଆଉ ଏଥିରେ ହେତ୍କି ଭଲ୍ ନାଇଁ ହେବା। ଦେଖୁନ୍, ପତଲା ପତଲା ହଉଛେ। ତ ଆପଣମାନଙ୍କର ଇଚ୍ଛା, ଆପଣମାନେ ଯେନ୍ତା ବନେଇ ପାରବେ। ଆଉ କିଛି ଲମ୍ବା ଲମ୍ବା ଏନ୍ତା କରି ବନାଲୁ ଆମେ, ଆଉ କିଛି ଜିଲବି ଟାଇପ୍‌ର ମୁଇଁ ବନେଇଛେଁ, ଚକଲି ଟାଇପ୍‌ର, ଚକଲି ବି ବୋଲସନ୍ ଏଟାକେ। ଦେଖୁନ୍, ଏନ୍ତା ଜିଲବି ଜିଲବି କରି ମୁଇଁ ବନେଇଛେଁ। ହେଥିଲାଗି ମୁଇଁ ଦୁଇଟା ଛାନିକିରି ଆପଣମାନଙ୍କୁ ଦେଖେଇଛେଁ। ଆଉ ଏନ୍ତା ସବୁ ବନେଇକି ଖରାରେ ଭଲ୍ ଭାବେ ଶୁଖେଇଦେମା। ଏନ୍ତା କରି ଆମେ ସବୁ ବଡ଼ି ପକେଇ ନେଇଯିମୁ। ଦେଖୁନ୍, ସବୁ ବଡ଼ି ପକେଇଦେଲି। ତାପରେ ଏଟାକେ ଆମେ ଖରାରେ ଶୁଖେଇଦେମା ପୁରା ସନ୍ଧ୍ୟା ତକ୍। ସନ୍ଧ୍ୟାରେ ହିଟେଇ ଦେଇକିରି ତାର୍ ଆର ଦିନ ଫେର୍ ଥରେ ଆମେ ଖରାରେ ଶୁଖେଇ ଦଉଛୁଁ 2-3 ଦିନ। ଏନ୍ତିକି ଶୁଖାଲେ ଯାଇକିରି, ଶୁଖବା ବେଲେ ଯାଇକିରି ଭଲ୍ ଭାବେ ଫୁଲବା। ତ ଦିନେ ମୁଇଁ ବଡ଼ି ପକେଇଥିଲି ଏଟା, ଆଉ ଦିନେ ଆଉ ଥରେ ବଡ଼ି ପକଉଛେ ମୁଇଁ ଛାଞ୍ଚରେ। ଦେଖୁନ୍, ଛାଞ୍ଚରେ ଏତ୍କି ଭଲ୍ ନାଇଁ ହେବାର୍, ପତଲା ହଉଛେ ବହୁତ। ତ ଆପଣମାନଙ୍କର ଇଚ୍ଛା, ଆପଣମାନେ ଛାଞ୍ଚରେ ପକାବେ କି ଜରିରେ ପକାବେ କି ପ୍ଲାଷ୍ଟିକ୍ ସସ୍ ଡବାରେ ପକାବେ। ଆଉ ଏଟାକେ ବି ମୁଇଁ ଖରାରେ ଶୁଖେଇଦେଲି। ଆମେ ତ ଖଟରେ ପକେଇଛୁଁ, ତାକେ ଢାପି ଦେଇକିରି ଖରାରେ ଶୁଖେଇଦେଲୁ। ଆଉ ସନ୍ଧ୍ୟା ବେଲେ ଆନିକିରି ତାପରେ ତାକେ ଆମେ ଖୁଲମା। ଯେତେବେଲେ ବି ଆପଣମାନେ ବଡ଼ି ପକାବେ, ସିନ୍ଥେଟିକ୍ କପଡ଼ା ନାହେଲେ ପଲିଥିନ୍ ନେବେ, କଟନ୍ କପଡ଼ାରେ। ଦେଖୁନ୍, ମୁଇଁ ଆପଣମାନଙ୍କୁ ଛାନିକିରି ଦେଖାମି ସବୁ ବଡ଼ିକେ। ଆଉ ସେଥିଲାଗି ମୁଇଁ କରେଇ ବସେଇକି ତେଲ ନେଇଯାଇଛେଁ। ଆଉ ବଡ଼ି ଆମର୍ 4-5 ଦିନ ଶୁଖଲା ପରେ ମୁଇଁ ବଡ଼ିକେ ଛାନୁଛେଁ। ତ ପହେଲା ତେଲ୍ ଠିକ୍ ଭାବେ ତାତିଛେ କି ନାଇଁ ଦେଖବାର୍ ଲାଗି ଗୁଟେ ଛୋଟ୍ଟେ ବଡ଼ି ମୁଇଁ ଛାନି ନେଇଯାଉଛେଁ। ଏବେ ତେଲଟା ପରଫେକ୍ଟ ତାତି ଯାଇଛେ, ବାକି ସବୁ ବଡ଼ିକେ ବି ମୁଇଁ ଭଲ୍ ଭାବେ ଛାନି ନେଇଯିମି। ତାପରେ ଆମେ ବଡ଼ି ସବୁକେ ଛାନି ନେଇଯିମା। ତ ପହେଲା ମୁଇଁ ଜିଲବି ଲେଖେ ଯେନ୍ ବନେଇଥିଲି ବଡ଼ିକେ ଛାନୁଛେଁ, ଚକଲି ଟାଇପ୍‌ର। ଆଉ କେତେ ସୁନ୍ଦର ଫୁଲୁଛେ ଦେଖୁନ୍, କେତେ ବଢ଼ିଆ କ୍ରିସ୍ପି କ୍ରିସ୍ପି ହେଇଛେ, ଖାଇଲା ବେଲେ ଏକଦମ୍ ଟେଷ୍ଟି ଲାଗୁଥିଲା। ଆଉ ଏଟାକେ ଆପଣମାନେ ଭାତ ପଖାଲ ସାଙ୍ଗେ ବି ଖାଇପାରବେ, ଆଉ ସନ୍ଧ୍ୟା ବେଲେ ହେନ୍ତେ ବି ଜଲଖିଆ ଟାଇପ୍‌ରେ ଖାଇପାରବେ। ଆଉ ଇଟା ସମସ୍ତଙ୍କୁ ଭଲ୍ ଲାଗ୍‌ବା, ଛୁଆନୁ ବଡ଼ ତକ୍ ସମସ୍ତେ ବହୁତ ପସନ୍ଦ କରସନ୍। ଦେଖୁନ୍, ଫେର୍ ଲମ୍ବା ଲମ୍ବାଟା ବି ମୁଇଁ ଛାନି ନେଇଯାଉଛେଁ। ଆଉ ଏନ୍ତା କରି ସବୁ ଛାନି ନେଇଯିମି। କେତେ ବଢ଼ିଆ ହେଇଛେ ଦେଖୁନ୍ ବଡ଼ି। ତ ଏନ୍ତା କରି ବଡ଼ି ବନାବେ। ବଡ଼ି ବନାଲା ବେଲେ ମୁଇଁ ଦୁଇଟା ଟିପ୍ସ ଦେମି। ଗୁଟେ ହଉଛେ ବେଶୀ ପାନିଆ ନାଇଁ କରବେ କି ବେଶୀ ବହଲିଆ ନାଇଁ କରବେ ତାର୍ ଯତନିକେ। ଆଉ ତାପରେ ଖରାରେ ତାକେ 4ରୁ 5 ଦିନ ଯେନ୍ତା ହେଲେ ବି ଶୁଖାବେ, ନା ହେଲେ ଛାନଲା ବେଲେ ସେଟା ଭିତରେ ଟାଣ୍ ରହେବା। ତ ଏନ୍ତା ବନାବେ, ଖାଇବେ, ନିଜର ଅନୁଭବ ଅନୁଭୂତି ମତେ ଲେଖିକି ଜଣାବେ। ଯଦି ଭଲ୍ ଲାଗଲା ନିଶ୍ଚୟ ଲାଇକ୍, ସେୟାର, ସବସ୍କ୍ରାଇବ୍ କରି ନେଇଯିବେ। ଫେର୍ ଗୁଟେ ନୂଆ ରେସିପି ସାଙ୍ଗେ ଭେଟ୍ ପଡ଼ମା ହେବା ଥରକେ। ନମସ୍କାର, ଟେକ୍ କେୟାର।